ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆପଣମାନକେ ମୋର୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ଆଉ ଆଏଜ୍ ହଉଛେ 7 ତାରିଖ। ଆଉ କେନ୍ତା କେନ୍ତା ଅଛନ୍ ଆପଣମାନେ, କମେଣ୍ଟ କରିକିରି ବତାବେ। ଆମେ ତ ଭଲ୍ ଅଛୁଁ। ଆଉ ଆଏଜ୍ ମୁଇଁ ଆପଣମାନକେ ମୋର୍ ଶାଢ଼ୀ କଲେକ୍ସନ୍ ଦେଖାବାର୍ ଲାଗି ଯାଉଛେଁ। ଭିଡ଼ିଓ କେନ୍ତା ଲାଗ୍ବା ଯେ ଲାଇକ୍ଟେ କରବେ, ଆଉ ସେୟାର କରବେ ସାଙ୍ଗମାନଙ୍କର ସାଙ୍ଗେ, ଆଉ କମେଣ୍ଟ କରବେ, ଆଉ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍।